ଗୁଟେ ଭଡ଼ା ନି ସରୁନୁ, ଆଉ ଗୁଟେ ଭଡ଼ା ଫେର୍ ମିଲିଗଲା। ଗୁଟେ ଭଡ଼ା ଖାଲି ହଉଥିଲା, ଆର୍ ଫେର୍ ଗୁଟେ ଭଡ଼ା ମିଲିଗଲା। ଚାଲ କେନକେ। ଭିଡିଓ ଲାଷ୍ଟ ତକ୍ ଦେଖ, କେତେ କମାସି ଦିନେକେ ଜାନି ପାରବ, ଆଉ ତମେ ବି ଏନ୍ତା କମେଇ ପାରବ। ପାଖକେ ଆସିଗନି ନ, ଆଜିକି ରାତି ମାଲ ଲୋଡ ହେଇଥିଲା, ଏଛେନ୍ ଛାଡ଼ବାର ଅଛେ, 80 କିଲୋମିଟର ଯିବାର ଅଛେ। ଚାଲ କେନକେ ଯିବାର ଅଛେ, କାଣା ତମକୁ ବତାମି। ଫାଇନାଲି ମୁଇଁ ଗାଡ଼ି ପାଖକେ ବି ଆସିଗନି, ଦେଖି ପାଲପୁଲି ବାନ୍ଧିକି ରେଡି ରଖିଥିନି। ଆଉ ଘରୁ ପଲେଇ ଆସେ ସୋନପୁର ରୋଡରେ। ଦେଖ, ସୋନପୁର ରୋଡରେ ଫାଟକ ବି ପଡ଼ି ଯାଇଛନ୍, ବନ୍ଦ ଅଛେ। ତ ଚାଲ, ଏଇନା ଟିକେ ଅଟକୁଁ ଆଉ ଫେର୍ ସଫରକେ କଣ୍ଟିନ୍ୟୁ କର୍ମା। ଜଲ୍ଦି ଯିବାର ଅଛେ, ଜଲ୍ଦି ଫିରଲେ ଫେର୍ କେନାଲ ଗୁଟେ ଭଡ଼ା ପାଇଲେ ଯାଇ ପାରମି। ଫାଇନାଲି ବଇରାସର ଟୋଲ୍ ଗେଟ୍ ବି ଏଛେନ୍ ପାର କର୍ମି। ଦେଖ, ଏଟା ହଉଛେ ବଇରାସରର ଟୋଲ୍ ଗେଟ୍। ଆଉ ଏନେ ତ ଆମରଟା ନି ଲାଗେ, ଟୋଲ୍ ନି କଟେ, କାଏଁ ଯେ କି ଆମର ଲୋକାଲ ଗାଡ଼ି ବଲାଙ୍ଗୀରର। ତ ଫାଇନାଲି ସାଙ୍ଗମାନେ, ମୁଇଁ ପହଞ୍ଚି ଗନି ସୋନପୁର। ଆଉ ଚାଲ, ପହଲା ପାର୍ଟିକେ ଏଛେନ୍ କଲ୍ କର୍ମା, କେନ୍ ଜାଗାରେ ଗାଡ଼ି ଖାଲି ହେବା ଯେ ପଚରାମା, କାଏଁ ଯେ କି ମୁଇଁ ଫାର୍ଷ୍ଟ ଟାଇମ୍ ଆଇଛେଁ ସେ ପାର୍ଟି ନିକେ। ଚାଲ ଦେଖ, ଏଟା ସୋନପୁର ପହଞ୍ଚି ବି ଗନି ନ। ଆଉ ମହିନ୍ଦ୍ରା ସୋରୁମ୍ ଏଟା ଦେଖ, ସୋନପୁର ବ୍ଲକ ଛକକେ ପହଞ୍ଚିନି ସାଙ୍ଗମାନେ। ଦେଖ, ଦେଖି ପାରବ, ଏଟା ଗୁଟେ ବାଦାମ ବାଲା ଦେଖ, ଏଟା ମନେ ଅଛେ, ରୋଡ ହେଇଛେ। ଆଉ ଦୁର୍ଗା ପୂଜାର ମଣ୍ଡପକେ ବି ଖୋଲି ଦଉଛନ୍, ଦେଖ, ଖୋଲା ଚାଲିଛେ। ଚଲ, ଟ୍ରାଫିକ ଖୁଲିଛେ ତ ସିଧା ପଲଉଁ ଟାଉନ ଭିତରକେ। ଇଆଡ଼େ ଗଲେ ବିଏମପୁର ଯିବା, ଇଆଡ଼େ ଗଲେ ଭୁବନେଶ୍ୱର ରାସ୍ତା ଏଟା। ମିଲିଗଲା ସାଙ୍ଗମାନେ, ଦେଖ, ସେ ତାକର୍ ବାପା ଯାଉଛନ୍, ତାକର୍ ପଛେ ପଛେ ଯାଉଛେଁ। ଆଉ ଖାଲି କର୍ମି, ଫେର୍ ଅଲଗା ଜାଗାକେ ଯିମି ମାଲ୍। ଆଜି କାଏଁ ଯେ ଚାର୍ ପାର୍ଟିର ମାଲ୍ ଅଛେ ତ ଜଲ୍ଦି ଜଲ୍ଦି ଟିକେ ଉତରାବାର୍ ବି ପଡ଼ବା। ତାକର୍ ବାପା ଯାଉଛନ୍ ଏଟା ଦେଖ। ପାରୁଥିବ, ମାଲ୍ ବି ଇନେ ଖାଲି ହେଇଗଲାନ। ଆଉ ଗୁଟେ ଅଛେ ମ୍ୟାଟ୍ ଟା ଉତରେଇ ଦେଲେ ଖାଲି ହେଇଯିବା, ଫେର୍ ନୂଆ ପାର୍ଟି ନିକେ ଯିମା ଉତରାବାର୍ ଲାଗି। ଉତରେଇ ସାରିନି ନ, ଦେଖ କେନ୍ତା ଝାଲ ହଉଛେ ଯେ ପୁରା। ଏଇନ ଆଉ ଗୁଟେ ପାର୍ଟିର ମାଲ୍ ବି ଉତରାବାର ଅଛେ, ଏଟା ବାଇଗଣଜୁରି ରାସ୍ତାରେ ତାର୍ ଦୁକାନ ଅଛେ ତ ଫେର୍ ଆଉଛେ ଏଟା। ଦେଖି ପାରୁଥିବ ବାଇଗଣଜୁରି ରାସ୍ତାରେ। ଏଟା ହଉଛେ ବିନକା ରାସ୍ତା ପିଲେ, ଆଉ ଇନେ ବାଇଗଣଜୁରି ପଡ଼ବା ଏଛୁନ୍। ଦେଖ, ଏଟା ନୂଆ ମେଡିକାଲ ବନିଛେ ସୋନପୁରର ଏଇ ରାସ୍ତାରେ। ତ ଚାଲ ଦେଖାମି ତମକୁ ନୂଆ ମେଡିକାଲ କେନ୍ତା ବନିଛେ ଯେ। ଦେଖ, ବହୁତ ବଡ଼ କନଷ୍ଟ୍ରକ୍ସନ ଅଛେ। ଦେଖ ଫ୍ରେଣ୍ଡସ୍, ଆଉ ଏ ଜାଗା ତ ଆଗେ ବହୁତ ଖାଲି ରହୁଥିଲା, ବାକି ଏବେ ମେଡିକାଲ ହେଲା ଯେ ବହୁତ ଭିଡ଼ ରହୁଛେ। ଦେଖି ପାରୁଥିବ, ଆଉ ମେଡିକାଲ କାମ ବି ଚାଲିଛେ, ତାହେଲେ ନାଇଁ କମ୍ପ୍ଲିଟ ହେବା, ତାହେଲେ ବିଲ୍ଡିଂ କନଷ୍ଟ୍ରକ୍ସନ ମାନେ। ଏଟା ହଉଛେ ସୋନପୁର ମେଡିକାଲ। ତ ଆମେ ଆଗକେ ଯିମା, ଚલો। ସୋନପୁରର ଡିଷ୍ଟ୍ରିକ୍ଟ ମେଡିକାଲ ଏଟା। 3 ନମ୍ବର ପାର୍ଟିକେ ବି ପହଞ୍ଚି ଗନି। ଦେଖ, ଦାଦା ଆସିଲେ ନ, ଉତରାମୁ ଏଛନ୍। ଚାଲ, 2 ନମ୍ବର ପାର୍ଟିରେ ମାଲ ଉତରାମା। 2 ନମ୍ବର ପାର୍ଟି ଖାଲି କରି କରି ଫେର୍ 20 କିଲୋମିଟର ଯିବାର ପଡ଼ବା 4 ନମ୍ବର ପାର୍ଟି ଲାଗି। ତ ଜଲ୍ଦି ଇନେ ଉତରାମା, କାଏଁ ଯେ କି ଫିର୍ ଗୁଟେ 90 କିଲୋମିଟର ଭଡ଼ାଟେ ଆଲାନ, 90 90 180 କିଲୋମିଟରର। ତ ସେଟା ବି ଆଟେଣ୍ଡ କରବାର ଅଛେ। ଆଉ ଇନେ ଅଛେ ଜେନା ଏଣ୍ଟରପ୍ରାଇଜେସ୍ କେନ୍ ଜାଗାରେ କି 15 ନମ୍ବର ଷ୍ଟଲ୍ କହିଲେ, ଇନେ ଲଗଉଁ ଗାଡ଼ି। 2 ନମ୍ବର ପାର୍ଟିକେ ପହଞ୍ଚି ଗନି। ଦେଖ, 2 ନମ୍ବର ପାର୍ଟିରେ ଇନେ ମାଲ ଖାଲି କର୍ମା କହୁଛନ୍, ଆଉ କମ୍ ସାମାନ ଅଛେ, ଉତରେଇ ଦମା ଚାଲ। ଦେଖ, ଫାଇଲେ ଖାଲି କରିଦେଇ ସାରନି ନ। ଚାଲ ଯିମା, ଆଉ ଏଛୁନ୍ 20 କିଲୋମିଟର। ଏ ସିଧା ଗଲେ କେନ୍ ରାସ୍ତା 20 କିଲୋମିଟର ଭିତରେ ପଡ଼ବା ଯେ ମତେ କହବ ପିଲେ। ଆଉ ଏ ବହୁତ ରାସ୍ତାରେ ଯିମା ଆମେ। ଫାଟକ ପଡ଼ିଛେ, ଅଟକିଛେ। କମେଣ୍ଟ କରବ ଏଟା କେନ୍ ଛକ୍ ଯେ। ଚାଲ ଜଲ୍ଦି ଟିକେ ଯିମା ୟାର, ଠିକ୍ ଲେଟ୍ ହେଲା ବେଲକେ ଏକା ଫାଟକ ମାନେ, ଟ୍ରାଫିକ ମାନେ, ପୋଲିସର ନାନାଦି ଭୁରକୁଟି ମାନେ ହେସି। ଚାଲ, ଟ୍ରାଫିକ ଖୁଲି ଗଲାନ, ଯିମା। ଚାଲ, 20 କିଲୋମିଟର ଯାଇକରି ଦେଖଉଛେଁ ତମକୁ, ହେଲା। ଫାଇନାଲି ଫ୍ରେଣ୍ଡସ୍, ବାଉଁଶୁଣୀ ପହଞ୍ଚି ଗନି। ଆଉ ଚାଲ, ବିଲ୍ ଦେଇକରି କେନେ ଅନଲୋଡ ହେବା ଯେ ସେନକେ ଯିମା। ଉତରିବାର ବି ଷ୍ଟାର୍ଟ ହେଇଗଲାନ, ଦେଖ, ମାନେ ଉତରଉଛନ୍। ତ ଇନେ ଉତରେଇ କରି ଯିମା ଫେର୍, 180 କିଲୋମିଟର ଭଡ଼ା ଅଛେ, ଜଲ୍ଦି ଗଲେ। ତ ଗାଡ଼ି ଖାଲି କରି କରି ମୁଇଁ ବାହାରି ଗନି ଫ୍ରେଣ୍ଡସ୍, ଦେଖ। ଆଉ ଚାଲ, ଏଛନର୍ ଭଡ଼ା କେନକେ ଲାଗ୍ବା ଯେ ମୁଇଁ ତମକୁ ବତାମି। କାଏଁ ଯେ କି କଲ୍ ବି ଆସଲାନ ସିଆଡ଼ୁ, ମତେ 2 ଘଣ୍ଟା ଟାଇମ୍ ଦେଇଥିଲେ। ଜଲ୍ଦି ପହଞ୍ଚିବାର ଲାଗି ଟ୍ରାଏ କର୍ମା। ଆଉ ଯଦି କିଏ ବି ମୋର୍ ଇ ଭିଡ଼ିଓ ଇ ଏରିଆ ପାଖୁ ଦେଖୁଛ ବୋଇଲେ କମେଣ୍ଟ କର, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କର। ଫାଇନାଲି ମୁଇଁ ବଲାଙ୍ଗୀର ପହଞ୍ଚି ଗନି। ଆଉ ଚାଲ, କେନ୍ ଜାଗାରୁ ଲୋଡ ହେବା ତମକୁ ବତାମି।